हूँ। ଭୂତ ନ ହୋ? ନାଇଁ। ହେ ଭଗବାନ, ମାନେ ଏତ୍କି ସୁନ୍ଦର ଭୂତ, ମାନେ ମୋର୍ ବୁଆର୍ ଦିନ ନି ଦେଖିଥେ, ଇ ମାଇକି କେତେ ସୁନ୍ଦର ଭୂତଟେ ଅଛେ। भूत नहीं हूँ। भूत नहीं है? नहीं। କଣ୍ଠ, ମାନେ କେତେ ସୁନ୍ଦର କଣ୍ଠ ଭୂତ ମାନକେ ବି ଭଗବାନ ଦେଇ ଦେଇଛେ, ମାନେ ରାନୁ ମଣ୍ଡଲ ବି ଫେଲ୍ ହେଇଯିବା। अरे, मैं भूत नहीं हूँ। ଭୂତ ନ ହୋ? नहीं। ଭୂତ ନ ହୋ ବେଲେ କିଏ ହୋ? मैं तुम्हारी बीवी हूँ। बीवी हूँ? हाँ। ମାନେ କନିଆ। ମୋର୍ ବୁଆକେ କହୁଥିଲି ୟାର, ଟୁକେଲଟେ ଖୋଜ୍ କହିଲି ବେଲେ ଶଲା ଭୂତନୀ ଗୁଟେକେ ଆନିକରି ମଢ଼େଇ ଦେଇଛେ। ଭୂତନୀ ନୁ କାଏଁ କମ୍ ଦିଶୁଛେ ଇଠାନେ? अच्छा, मेरे को ସତ୍ କହ, ତୁଇ କିଏ ହୋ? मैं तुम्हारी बीवी हूँ। बीवी हूँ? हाँ। ବିହା ହେଲାଟା ହୋ? हाँ। ମାଇକି, ମୁଇଁ ମୋର୍ ୟାଦଦାସ୍ତ ପଲେଇ ଯାଇଛେ ବାଗିର୍ ଲାଗୁଛେ। ବିବି, କନିଆ? हाँ। କନିଆ, ମୋର୍ ନିଜର୍ କନିଆ। ଆଚ୍ଛା, ଯେ ଇ ଜଙ୍ଗଲେ କାଁ କରୁଛୁ ରେ ତୁଇ? अरे, मेरे मायके गए थे हम दोनों। ଓ, ମାନେ ମାଇକେ ମାନେ ଶଶୁର ଘର? हाँ। ଆଚ୍ଛା, ଆଚ୍ଛା। ବେଲେ ଇନେ କାଁ କରୁଛୁ? वापस आने का टाइम में मेरे मायके से तुम नीचे गिर गए। ଓହୋ, नीचे गिर गए, ଉଡ଼ାଜାହାଜ ନେ ବସିଥିଲାଟା ମୋର୍ ସୋର୍ ଅଛି। उसके बाद କାଁ ହେଲା? तुम नीचे गए के साथ मुझे भी लेके गिरे। ଓହୋ, ମୁଇଁ ଭି ନି ଜାନି ଗା। ଶଲା ଝରକାଟା ଢିଲା ଥାଏ, ଉଧେ ହେଇଯିବି କହିଲି କି ସିଧା ଖୁଲି ଗଲା ଯେ ଇନେ ପଡ଼ିଛେ। ତୁଇ କେନ୍ତା ପଡ଼ିଗଲୁ? तुम गिरने का टाइम में ना मेरे हाथ पकड़ लिए और मैं साथ में नीचे गिर गई। ओ, मैं जब गिरा तो तेरा पकड़ लिया था। हाँ। मेरे को क्या पता, मैं भाबा वो चौकी का डाही को धरा है कह के। କାଏଁ କରବୁ, ଗୁପା ହେଇଯାଇଛେ, ଏଖେନ୍ ମରିଗଲା। ତୋର୍ ମା ଘର୍ ତ ନି ଯାଉଁ କହେଲେ ନି ବୁଝୁ ରେ। ସେ ଉଡ଼ାଜାହାଜଟା କେନ୍ ଆଡୁ ଯାଉଥିଲା, ଏନ୍ତା ଯାଉଥିଲା। ଏ କନିଆ, ଯେନ୍ତି ଦେଖିଲେ ସବୁଥି ରେଙ୍ଗାଲ କରୁଛେ, କେନ୍ତା କରେଗା? मुझे क्या पता कैसे करेंगे, तुम्हारे वजह से हमेशा मैं फंस जाती हूँ। हाँ, मेरे वजह से ସବୁବେଲେ फंसता है। हाँ, तुम्हारे वजह से। मुझे तो फंसी फंसाता है तेरे को। मुझे क्या पता? नी किल्ला, नी किल्ला। मैं चिल्लाऊंगी। चिल्लाऊंगी? तू चिल्लाएंगी, मैं उसकी होएंगी। यहाँ तेरे और मेरे को छोड़ के और भी जीव जंतु हैं। କାହାର କାନେ ଅଗର ପଡ଼ ଗୟା କି ନି, ଆକେ ସିଧା ଚିରଙ୍ଗ ଫାରଙ୍ଗ करके खा देगा। तुम्हें खाएंगे, मुझे नहीं। मुझे खाएंगे, तेरे को नहीं खाएंगे। नहीं। ମତେ खाएंगे और तेरे संग ये क्या सेल्फी होंगे? हो रहा था ना मैं, କାହାର କାନେ ପଡ଼ ଗୟା। ओ, सुन रहे हो? सुन रहे हो? ये फिर कहाँ छोड़ के चले गया? चिल्लाऊंगा, चिल्लाऊंगा कह रहा था, ଚିଲ୍ଲା, ଏଖେନ୍ ମନିଷା ଚିଲ୍ଲା। ମୁଇଁ ତ ନି ଉତରେ ବୁଆ, ମୋର୍ ତୁ ଦରକାର ନି ନ। उतरोगे कि नहीं? मुझे नहीं जाऊंगा। क्यों नहीं आओगे? क्यों नहीं आऊंगा? चिल्लाऊंगा, चिल्लाऊंगा कह रहा था, ବାଘ ଚିଲ୍ଲାଲା ନ ମରବୁ କେ? उतरो, नहीं तो पत्थर फेंक के मारूंगी। ତୁଇ ଚାଙ୍ଗର ମାର କି ପଥର ମାର, ମୁଟେ ନି ଉତରେ। ମୁଇଁ ଲାଠି ଖବଡ଼ାଲା ବାଗିର୍ ଖବଡ଼ା, फिर भी नहीं उतरूंगा। କନିଆ किल्लाएगा ना, किल्ला, किल्ला। ତୋର୍ ବୁଆ କୀର୍ତ୍ତନ कर रहा था जी, किल्ला रहा था। जल्दी उतरो। ଏ ବେଟି, କଲେ କଲେ ଥା। କିଲ୍ଲା ଗଗା ନି କର, ଯାହା କହୁଛୁ ପୁରା କଲେ କଲେ କର, ଯେନ୍ତା ତୁଇ ଆଉ ମୁଇଁ ଖାଲି ଶୁନମା, ନିଲେ ମାରିଦେବେ, କି ଗୁଟେ ବାଘ କିଲ୍ଲାଲା ନ। मैं चिल्लाऊंगी। हाँ, चिल्लाएगी, चिल्ला, फिर बाघ आएले गिल देगा। तुम मुझे हर टाइम मुसीबत में छोड़ के चल जाते हो। तेरे को मुसीबत में तो खाली मुझे छोड़ के जाता लग ब्याह हुआ है। अरे, उसका भी ଭିତରେ ଗୁଟେ ଟନଟନିଆ କଥା है, तेरे को ଯେନ୍ छोड़ के जाता हूँ ଯେ। अरे ବେଡ଼ି, सुन इधर, ଏନ୍ତା कर देगा। ଆର୍ ବାଘ କିଲ୍ଲାନେ ସେ ଡାକେଗା। तू लेडीज है, ଟୁକେଲ, ବାଘ तेरे को ଟିକେ ଭାବେଗା ଯଦି ଦେଖଲେ कि नहीं रे बाबा, ଟୁକେଲ ଲୋକ, लेडीज ଲୋକ, ମୁଇଁ ଟିକେ ଛାଡ଼ି ଦେସି। मेरे को देख, 5 ବରଷର ପୁରୁନା ଝରକା ବାଗିର୍ दिखता है मेरा मुँह। मेरे को देखेगा कि बाघ फाँक के करेगा। तो फाँक जाए ना, मुझे क्या? तुझे क्या, फाँक जाए ना, ମର ଗେଲେ ତୁଇ ରାଣୀ हो जाएगा। କିଛି ନି ବୁଝାଏ କନିଆ। ଚଲ ଉଧର, କେନ୍ତି ବାତ ଗୁଟେ ବନାଏଗା। ତାର ମା ଘରକେ ଯାଇଛେ ଯେ ଜଙ୍ଗଲ ଭିତରେ ପଡ଼ିଛେ। नहीं चल सकती। नहीं नहीं चल सकती। ठीक है, तू ठेला गाड़ी हो जो तेरे को ठेल ठेल लूंगा। मुझे भूख लग रहा है। भूख लग रहा है? हाँ। କାଁ ଟାକେ ଇ ଜଙ୍ଗଲେ ଆନସେ କେନ ପକଡ଼ି ବରା ଛାଇନ୍ ଥିବା ଯେ ଆଇନ୍ ଦେବି। ର, ବିସ୍କୁଟ ଟେ ଥିଲା ବହରଉଛେଁ। ଖାଉରି କନିଆ ଖାଲି ଖାଇବା ଲାଗି ମରି ଯାଉଛେ। मैं अकेले खाऊंगी। ଦେ ରେ ଖୋଡ଼େ, ମତେ ହେଲେ ଭୋକ ଲାଗୁଛେ କନିଆ। मैं नहीं दूंगी, मैं अकेले खाऊंगी। ଅକାତ ଦେଖେଇଦେଲୁ ତ କନିଆ। ଯା, ମୁଇଁ ତୋର ସଙ୍ଗେ ନି ଯାଏ। ଭାଗ ଦି ଯା। ଯା କନିଆ ଯା, ଏକଲା ଯା। ଖାଇବୁ ଯା ଭୁକା କନିଆ ଭୁକା। ସମ୍ବଲପୁରୀ ମେଁ ଏକ କଥା ହେ, ଏକଲା ଖାଇଲେ ସରେନି, ଘରକେ ନେଲେ ପୁରେନି। ଯା ଖା, ଖା କେ ପେଟ ଫୁଲା ହୋକେ ମର ଯାଏଗା। ବାଘ ହେଲେ ଖାଇଦେତା କନିଆ କେ, ବିସ୍କୁଟ କଡ଼ି ନି ଦେବାର ଜଙ୍ଗଲ ଭିତରେ। ତୋତେ ବାଘ ଖାଇବାରି କନିଆ। ଯା ଖାଏଗା ଯା। ଇତେ କନିଆ କିର୍ଲଉଛେ, ଇଆଡ଼େ ବାଘ କିର୍ଲଉଛେ। ହେ ବାଘ ନିକେ ଯିସି ଖାଇଦେବା, ମରିଯିବି। କେନ୍ତା କୁଦି କୁଦି ପଲେଇ ଆଇଲୁ? କନିଆ ଏକଲା ଯିବି କହୁଛି। ମୁଇଁ ଯାଉଛେଁ, ତୁଇ ଯା ଭାଗ ହେଦି। ଓଏ ହ୍ୟାଲୋ। ଓଏ ହ୍ୟାଲୋ। ହ୍ୟାଲୋ। सुन रहे हो? ହଁ, ହ୍ୟାଲୋ, ଟାୱାର ନି ପାଇବାର ଗୋ। सुन रहे हो? ओए हेलो। ଟାୱାର କେ ଆସ କହ ଗୋ, ଟାୱାର, ଟାୱାର। ଠିକ୍ ହେଲା କନିଆ, ବିସ୍କୁଟ ଖାଉଛେ, ଏଖନ ମରୁଛେ। ବାଘ ଖାଇଦେତା ଜଲଦି ଭଗବାନ। ओए हेलो, सुनो। ହ୍ୟାଲୋ, ଟାୱାର ପାଉଛେ, ଶୁନଲି ନା, ଚଲ। ଟିକେ ଡିଜାଇନ ମାରୁଥିଲି ଡାର୍ଲିଂ, ଏକଲା ଭାବୁଥିଲୁ ନା? एखन कुछ भी है, अभी आके कुचर हो रे कनिया, एकला भाग रहा था कहीं। ମତେ ବି, मेरे को भी डर लग रहा है, ପଲେ ପଲେ ଭାଗୁ ତ। ଉଠ ରେ ଏ କନିଆ, ଜଙ୍ଗଲ ନେ ଶୁଇ ଦେଇଛ। ଉଠୋ ରେ ଏ କନିଆ, अभी झुमा लग रहा है। ଏ ମାକଡ଼। କାଁ ହେଲା ଆଜ୍ଞା? ହେ ନି ଶୁଇବୁ। କାଁ କରୁଛେ? ହେ ବେହୋସ ହେଇଯାଇଛେ। ବେହୋସ ହେଇଯାଇଛେ? ହଁ। କନିଆ, ଏଖେନ୍ ହେବାର ଥିଲା ତୋତେ। ଆଉ ଏଖେନ୍ ତୋର୍ ପାଲି ଏ। କାଁ ପାଲି ଏ ମୋର୍? ଏଖେନ୍ ତୁଇ ବେହୋସ ହେବୁ। ଇ ଦୁଇଟା ବେହୋସ ହେଇଗଲେ, ମୁଇଁ କାଁ କରମି? ଏ କନିଆ। हाँ, सुई था। तेरा बुआ को बुलाऊंगा, यहाँ खट पका देगा, କଥା ଦୋସନା देगा, କନିଆ। ତୁଇ କାଁ ହେଲା ବୋ? ଇ ବଲା ଗୋ, ବୁଆ କେନ୍ ଦିସନ୍ ଭାବୁ ଯେ କାଁ କରବ? ମରି କନିଆ, ଇଦି ଇଏ ଧରିକିରି ମରିଛେ। ଶଲା ପେଣ୍ଟ କେବେ ଛାଡ଼ବାର ନି ଛାଡ଼ ବୋ ବୁଆ। ଛାଡ଼ଲେ କାନ କେନ୍ତି କାଣା ଗୁଟେ କରବି। ଏ କନିଆ। ଘୋର ନିଦ୍ରା ନେ ପଡ଼ିଛେ। ଇଟା କେନ୍ତା ହିଟାବି ଏଖନି ହାତ କେ ଇଟା। ଏ କନିଆ, मेरे बुआ को फोन कर रहा हूँ, खट अब दूसरा आन देगा, सोएगा। ପେଣ୍ଟ ହିଟେଇ ଦେଲି, ଏଖେନ୍ ମୁଇଁ କେନ୍ତା କରବି? ଏନ୍ତା ତ ବୁଲି ନି ହୋଏଗା। ଆଇଡିଆ। ବେହୋସ୍ ହେଇଛେ ଯେ ବେହୋସ୍ ବି ହେଇ ନି ଜାନବାର୍। ମୁରୁଖ। ମୋର୍ କନିଆ ଯେନ୍ତା ସାଧୁ ଛେ, ତୁଇ ବି ସାଧୁ ଛୁ, ଚିନ୍ତା ନି କର। କେ କର ରେ? ଏ, କଲେ କଲେ ଥା, ମୁଇଁ ଛାଡ଼େନି ମାନେ ଛାଡ଼େନି, କଲେ କଲେ ଥା ତୁଇ। क्या कर रहे हो? ଏ, ତୁତେ କହିଲି ନା ରେ କନିଆ, କଲେ କଲେ ଥା ଇତାକେ। मैं छोड़ने वालों से नहीं हूँ रे कनिया, हिटाने वालों से हूँ। ହିଟାବି ମାନେ ହିଟାବି, ହିଟାବି ନା। क्या कर रहे हो ये? मैं क्या कर रहा हूँ? पेंट हिटा रहा हूँ, नहीं दिख रहा है कनिया? अरे छोड़ो उसको। ନି କହେଲି ନା। ଶାନ୍ତି ଲାଗଲା। କାଁ କରୁଥିଲ ବୋ ହେତ୍କି ବେଲୁ? ତମକୁ ପଚରଉଛେଁ ବୋ, କାଁ କରୁଥିଲ? ନା ବୋ, ଏ ହନୁମାନ, ନା ବୋ, ବେହୋସ୍ ହେଲା ବେଲେ କିଏ ପେଣ୍ଟକେ ଧରିକିରି ବେହୋସ୍ ହେସି କାଁ ବୋ? ମୋର୍ ପେଣ୍ଟକେ ଧରିକିରି ତୁଇ ବେହୋସ୍ ହେଇଯାଇଛୁ, କେନ୍ତା ଯିବି ମୁଇଁ? ମୋର୍ ଖୁବ୍ ବେଲୁ ହୋସ୍ ଆଏଲାନ ବୋ। ତମେ ଦୁହିଟା କେନ୍ତା କରୁଛ କହିକିରି ମୁଇଁ ସେଟା ହେନ୍ତା କରୁଥିଲି। ଯେ ନା ବୋ, ଇ ବେହୋସ୍ ହେଲା ବେଲେ ତୁଇ ପେଣ୍ଟକେ ଧରିକିରି କାଏଁଜେ ବେହୋସ୍ ହେଇଗଲୁ ବୋ? ଭାଏଲ୍ ମୋର୍ ଆଗେନୁ ତୋର୍ ହୋସ୍ ପଲେଇ ଆଇଥିତା ଆଉ ତୁଇ ଭାଗି ଦେଇଥିତୁ ହେଲେ। ଓହୋ, ବେଲେ ଧରିକିରି ବେହୋସ୍ ହେଇଗଲେ ମୁଇଁ ଭାଗି ନି ପାରେ। ଆଉ? ଫିର୍ ବି ବୁଦ୍ଧି ଲଗେଇଥାଏଁ ଯେ ତୋର୍ ପେଣ୍ଟ ଚିରିଗଲା, ନିହେଲେ ତୋର୍ଟା ପିନ୍ଧିକିରି ଭାଗି ଯାଇଥିତି। କାଁ କହୁଛୁ ଡାର୍ଲିଂ? क्या कह रहा है? କହ ନ ରେ, ହଁ ହେଲେ କହ। ଯେ ନା ବୋ, ଇ ତୋର୍ ଗଛେ, ତୋର୍ ଦେହେନ ଗଛ ବାହାରି ଯାଇଛେ ବାଗିର। ଯେ ମୁଇଁ ଗୁଟେ କଥା ବୁଝି ନି ପାରଲି। କାଏଁଟା? ମୋର୍ କନିଆ ତତେ ବହୁତ ଭାବଲା ଆଉ ବେହୋସ୍ ହେଇଗଲା। ହଁ। ମୁଇଁ ବି ହେନ୍ତା ଭାବଲି, ବେହୋସ୍ ହେଇଗଲି। ହଁ। ତୁଇ କାଏଁ ଟିକେ ଭାବଲୁ ଆଉ ବେହୋସ୍ ହେଇଗଲୁ ବୋ, ହେଟା ମୁଇଁ ଭାବି ନି ପାରବା। କଥାଟା ହେନ୍ତା ନୁହେଁ। ଆଉ? 7 ଦିନ ହେଲାନ ଇ ଜଙ୍ଗଲ ନେ କିନ୍ଦରୁଛେଁ ବୋ। ବୁଝିଲୁ? ଓହୋ। କାଠି ନ ପତର। ଖସର ନ ବୋ ବୁଆ, ଗନ୍ଧି ନଲା ତ କମ୍ ଗନ୍ଧସି ବୋ, ହେଦେ ଖସର। କଲେ କଲେ, କଲା ଅଁସାରଟା ତାର୍ ଗୁଡ଼େ ଲାଗିଛି। ଇଦି ଆରେ କନିଆ, ଇଧର ଆ। ଟିକେ ଥି ବେହୋସ୍ ହେଇଯିବା, ଏକଲା ଠିଆଡ଼ ହେଇଛେ। ହଁ, ଗନ୍ଧୁଛେ, ନାକକେ ଖାପିକିରି ଠିଆଡ଼। ମୁଇଁ ଗୁଟେ କଥା ବୁଝି ନି ପାରଲି ଭାୟା। କାଏଁଟା? 7 ଦିନ ନେ ତୁଇ ଇନା କାଁ କରୁଛୁ ବୋ ଜଙ୍ଗଲେ? ହନିମୁନ। କାଁ କରୁଛୁ? ହନିମୁନ। ମୁଇଁ ଭୁଲ ଶୁନୁଛେଁ କି ଇଏ ଠିକ୍ କହୁଛେ? ତୁଇ ତ ହେଟା ବି ନି ବୁଝୁଥିବୁ। ନା ବୋ, ଏକଲା କାଣା କରୁଛୁ ହନିମୁନକେ? ଏକଲା ନି ଯାଇ ରେ ଭାଇ। ଆଉ ଗାଁ ଗୁଟା? ମୁଇଁ ମୋର୍ କନିଆ ସାଙ୍ଗେ ହନିମୁନ ଯାଇଥିଲି ସିକ୍କିମ ନିକେ। ସିକ୍କିମ? ସିକ୍କିମ। ଆର୍ ତୋର୍ ମା ଘର୍ ଯିବାର୍ ଥି ଇନେ ପଡ଼ି ଯାଉଛୁ ତୁଇ। ବୁଝଲୁ? ହଁ। ହନିମୁନ ସାରିକିରି ଆଉଥିନୁ ପ୍ଲେନ୍ ଥି। ଆଚ୍ଛା। ପ୍ଲେନ୍ ଥି ଆଉଛୁଁ, ମୋର୍ କନିଆ ଆଉ ମୋର୍ ପ୍ଲେନ୍ ଭିତରେ ଝମେଲା ହେଇଗଲା। ପୁରା? ଝମେଲା ଯେନ୍ତା ହେଲା କି, ଆଚ୍ଛା। ମୋର୍ କନିଆ ଟିକେ ସଳାକ୍ ସଳାକ୍ କରାଟେ ବାଲା ଏ। କରାଟେ ବାଲା ଥିଲା। ମା କସମ ୟାର, ହେନ୍ତା କନିଆ କାଁଜେ ବିହା ହେସୁ? ଯେନ୍ତା ମତେ ଖାଲି ଏନ୍ତା ଠିନକେ ଦେଲା। ହଁ। ଠିନକାବାଟା ଡେରେ ସିଧା ମୁଇଁ ଗାର୍ଗିଡ଼ିସ୍। ପୁରା ଝରକା ଉଡ଼େଇକିରି? ଝରକା ଫାଡ଼ିକିରି ମୁଇଁ ମଝା ଜଙ୍ଗଲେ ହାଜର। ଆଚ୍ଛା, ଆଘର୍ ଝରକା କି ପଛର୍ ଝରକା ଏ? 2 ନମ୍ବର। 2 ନମ୍ବର ଝରକା ଏ? 2 ନମ୍ବର ଝରକା ଏ। 7 ଦିନ ହେଲାନ ଇନେ କିନ୍ଦରୁଛେଁ। ଲାଲ ଅଛେ କି କରିଆ ଅଛେ ହେ ଝରକାଟା? ଲାଲ। କନିଆ ମିଲିଗଲା। ସେ ଝରକା ବାଲା ଟେନସନଟା ଇଟା ଏ। ସେଟା ତ ତୋର୍ କନିଆ, ମତେ କାଁ ହେଲା ଯେ ଖୋଜୁଛୁ ବୋ? ତୋର୍ ଲାଗି ରି ଦଶା ଆଏଜ୍ ମୁଇଁ ପାଇଛେଁ। ତୋର୍ କାଏଁଟା ହେଲା? ତୁଇ ଯେନ୍ ଝରକାନେ ତୋର୍ କନିଆ ତୋତେ ମାରିକିରି ଖେବଡ଼ି ଥିଲା କିନି? ହଁ। ମୁଇଁ କାଣା କହିବି? ଆଏଜ୍ ହେ ଝରକା ନେ ଆଏଲା ବେଲେ ମୁଇଁ ଉଧେ ହେଇଗଲି। ହଁ। ତୁଇ ଆଘନୁ ବାହାରି କରି ଢିଲା କରିଦେଇଛୁ, ଖିଡ଼କି ନି ଲାଗିଥାଇ। ହଁ। ଦୁର୍ଦାର ନୁ ଗଦେଇ ହେଇଗଲି ମୁଇଁ ହେଲେ। ଇଟା ଲାଗି ରେ କୁନିଆ। କାଏଁ କାଏଁ ତୁଇ କାମ କଲୁ ୟାର, ସଭେ ଏଖେନ୍ ଫସିଛୁ। ସରି ଭାୟା, କାଏଁ କରବୁ, ମିଷ୍ଟେକ୍ ହେଇଗଲା। ମିଷ୍ଟେକ୍? ତୋର କନିଆ କାଏଁ ହେଇଗଲା ବୋ? ହେ ତ ହେ ଉଡ଼ା ଜାହାଜ ଥି ଭାଗଲା। ମୁଇଁ ଏକଲା ଖାଲି ଇନେ ଜୁଗରେଇ ହେଲି। ଚଲ, ତିନି ଜଣ କୀର୍ତ୍ତନ କରମା, କାଁ କରମା, ଶଲା। ତୋତେ ବାହାରବାର ଜାଗା କେନ୍ସି ଦିନ ମିଲା, ଝରକା କେନ ବାହାରଲୁ? କେରାଠାର ଚୋଟ ପଡ଼ିଗଲା ନା। ବଡ଼ କର, ମୋରଟା କିଛି ଥାବ୍ ନି କହି। ତୋରଟା ବି କେରାଠା ଜାନସି କେଁ? ନାଇଁ, ମୋରଟା କିଛି ନି ଜାନେ। ଚଲ ଫିରେ। ମିଲିମିଶିକରି ଯିମା ବେଲେ ବାହାରି ପାରମା। ଆର୍ ତୁଇ ତୋର ହିସାବ କଲେ ନି ପାରୋ। 7 ଦିନ ହେଲାନ ମୁଇଁ ଇନେ ଗୁନ୍ଦଲେଇ ହଉଛେଁ, କେନ୍ଦି ବାଟ ଘାଟ ସୁରଉଁ, ମିଲିମିଶିକରି କାମ କରୁ। ଠିକ୍ ଅଛେ ତ। ହେଲା? ଓକେ। କାଁ କାଣା ଖାଇବା ଧରିଛ ହେଲେ ଦିଅ। ଗନ୍ଧି ଯାଉଛେ ମୁଇଁ। ଗନ୍ଧୁଥିବା କା, କାଁ କରବୁ, କାଠି ନ ପତର ନା। ହେ ଯେ କାଠି ତ ଅଛେ ବୋ, ଗୁଟେ ରେତି ପକା ତ ବୋ। କାଠିଟା କରଲେ କାଁ କରବୁ, ଭୋଗ କରବା ନା ବୋ, ବେଲେ କେନ୍ତା ହେଲେ କାଠିକେ କରବୁ? ପାଏନ୍ ଅଛେ ଯେ ହେଲେ କାଣା କରବୁ? ମ୍ୟୁନିସିପାଲିଟି ନଲାଏ ବାଗିର୍ ଲାଗୁଛେ। ଯିମା? ଯିମା। ତୋର ପେଣ୍ଟ କେ ହିଁଚା, ଆଉ କାଁ କରବୁ? ରହ, ମୋର୍ ପେଣ୍ଟ କେ ଦେଖୁଁ। ଡାର୍ଲିଂ, ଏ କନିଆ, ଇଟାକେ ଧର୍ ପେଣ୍ଟ କେ। ହଁ। ତୋର ଜୁତା ଧରବ। ପେଣ୍ଟ। ତୁଇ ହେ ପେଣ୍ଟ କେ ନି ସଜା ଧର୍। ଆଙ୍ଗ୍ଲୋ ଇଣ୍ଡିଆନ ପେଣ୍ଟ ହେ, ଇଟାକେ ଧର୍, ଚଲ। ଚଲ୍। ଚଲ। ମିଲି ମିଶିକରି ଯିମା, ଏକଲା ହେଲେ ମାରବି ପୁରା। ଠିକ୍ ଅଛି। ଚଲ ରେ କନିଆ। ଚଲ। ଚଲ।